ଆଜି ପହରି ଦେଖବା ବେଲେ ଆମର୍ ସାଙ୍ଗେ ଏଡ଼େ ବଡ଼ ସ୍କାମ୍ ହେବା ବୋଲି ମୁଇଁ ଭାବି ନି ଥାଇ। ଜୁହାର, ଜୟ ମା ସମଲେଇ। ମୋର୍ ଦିଦି ଘରନେ ଥିସି ବୋଲେ ଇଟା ମୋର୍ ଭାଞ୍ଜିକେ ଟାଟା କରି କରି ଫାଇନାଲି ମୁଇଁ ପଲେଇ ଆସି ଆମର୍ ଘରକେ। ଆଡ଼େ ଯେ ମୋର୍ ଜିଜୁ ମତେ ନଦୀ ତକ୍ ଛାଡ଼ବାର୍ ଲାଗି ପଲେଇ ଆସନ୍। ବ୍ରିଜ୍ ଦେଖୁଛନ୍ ଯେ ଓନ୍ଲି ଆର୍ ଚାରିଟା ଖମା ମାତ୍ର ଥିସି ବ୍ରିଜ୍ ପୁରା କମ୍ପ୍ଲିଟ୍ ହେବାର୍ ଲାଗି। ଆଉ ଇଆଡ଼େ ଯେ ଡୁଙ୍ଗା ତ ସେଆଡ଼େ ଥିସି, ମତେ ଯିବାର୍ ପଡ଼ସି ସେ ଜାଗାକେ, ସେନୁ ଫେର୍ ସେ ପାଏନ୍‌କେ ଯିବାକେ ପଡ଼ସି ବୋଲେ କାଁ ଥିଲେ ବୋଲେ ଡୁଙ୍ଗା ଆସି ନି ପାରେ। ଆଉ ଡୁଙ୍ଗା ତି ଖଣିକେ ମୁଇଁ ଡେଗି ପକାସି। ଆଉ ଇ ଲୋକକେ ଦେଖ ତ, ମତେ ନି ଆସା ବେଲେ ଇଆଡ଼େ ବାଦାମ ଖାଉଥିସନ୍। ଆଉ ଆମେ ଇଟା ଘରକେ ପଲେଇ ଆସୁ। ଘରକେ ପଲେଇ ଆସଲା ପରେ ମୋର୍ ବାବୁ କହେସି ଯେ ଚାଲ କାକା ପହରି ଦେଖି ଯିମା ବୋଲି, ତ ଆମେ ପହରି ଦେଖବାର୍ ଲାଗି ବାହାରି ପଡ଼ସୁଁ ଡୁମେରମୁଡ଼ା। କାଁ ଯେ ବେଲେ ଡୁମେରମୁଡ଼ାରେ 24 ପହର ଚାଲୁଥିସି। ଆଉ ଇଟା ଡୁମେରମୁଡ଼ାକେ ବାହାରି ପଡ଼ସୁଁ। ଆଉ ଫାଇନାଲି ଆମେ ଡୁମେରମୁଡ଼ାର ପହରି ଗେଟ୍‌କେ ଫାଇନାଲି ପହଞ୍ଚି ଆଏସୁଁ। ବାଇକ୍‌କେ ରଖି ରଖା କରି ଆମେ ପଲେଇ ଯାଏସୁଁ ପହରି ଦେଖବାର୍ ଲାଗି। ଆଉ ଇ ଜାଗାରେ ଦେଖ, ଫାଇନାଲି ଲୋକମାନେ ବି ବହୁତ ଭିଡ଼ ଥିସନ୍। ପହରି ହେବାର ଜାଗାକେ ଆମେ ଫାଇନାଲି ପହଞ୍ଚି ଆଏସୁଁ। ଚାଲ ପହରି ଟିକେ ତମକେ ଦେଖଉଛେଁ। ଆପଣ ଶୀଘ୍ର ଶୀଘ୍ର ଆମର ଷ୍ଟେସନକୁ ଚାଲି ଯାଆନ୍ତୁ। ପହଁରି ଟିକେ ଦେଖସୁଁ କି ନି ଦେଖସୁଁ ଆର୍ ପଲେଇ ଆସୁଁ ଆମେ ଇଆଡ଼େ ବୁଲବାର୍ ଲାଗି। ଆଉ ଇଆଡ଼େ ଯେ ଛୁଆମାନେ ଖେଲବାର୍ ଟା ବି ପଲେଇ ଆସିଥିସି। ଟିକେ ବୁଲଲା ପରେ ଆମେ ଖାଇବାର୍ ଲାଗି ପଲେଇ ଆସୁଁ ମେକା ଚିପ୍ସ। କାଏଁ ଯେ ବୋଲେ ଇ ଦାଦା ଇନ ମେକା ଚିପ୍ସ ଟିକେ ଭଲସେ ବନାସନ୍। ମୋର୍ ପିଲାକେ ଦେଖ, କେନ୍ତା ଚହରି ଚହରି ମତେ ଖୋଉଛେ। ମକା ଚିପ୍ସ ଖାଇ ସାରଲା ପରେ ଫେର୍ ସେ ପଲେଇ ଆସୁଁ ମଞ୍ଚୁରିଆନ ଖାଇବାର୍ ଲାଗି। ଟିକେ ବି ଭଲ୍ ନି ଲାଗୁଥାଏ। ଇଆଡ଼େ ଦେଖସିଁ ଯେ ଛୋଟ୍ ଲୋକମାନେ ତ ବୁଗି ବୁଗି ଖେଲୁଛନ୍, ହେଲେ ମୁଇଁ କେବେ ଖେଲି ନି ପାରନି। ଆଉ ଇନକେ ପାପଡ଼ଟେ ଖାଇବାର୍ ଲାଗି ପଲେଇ ଆସୁଁ। ପାପଡ଼ ଖାଇ ସାରଲା ପରେ ଫେର୍ ସେ ଚନାଟେ ବନେଇ କରସୁଁ। ଚନା ଖାଇ ସାରଲା ପରେ ଆମେ ଭାବସୁଁ ଆମେ ପ୍ରସାଦଟେ ଖାଇ ଯିବାର୍ ଲାଗି। ବର୍ଷା ବି ହେବାର ଥିସି ନ ବୋଲେ ଆମେ ଡାଇରେକ୍ଟ ପଲେଇ ଆସୁଁ ଘରକେ। ଆଜି ବ୍ଲଗ ଏତେ ଥିଲା, ନେକ୍ସଟ ବ୍ଲଗ ଦେଖାମା, ବାଏ ବାଏ।